ବଡ଼ମାନଙ୍କୁ ମୋର୍ ନମସ୍କାର, ଛୋଟମାନଙ୍କୁ ମୋର୍ ଢେର୍ ସାରା ପ୍ୟାର୍। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ, ଯେ ଯେ ଦେଖୁଥିବେ ଭିଡିଓ। ତ ଇଟା ଧନୁଯାତ୍ରା ଦେଖି ଯାଇଥିଲୁ, କେନ୍ତା କେନ୍ତା ହେଲା ଧନୁଯାତ୍ରା ଆଜି, ଚାଲ ଦେଖମା। ତ ଆମେ ଗଲୁ, ପହଞ୍ଚିଲୁ, ଟିକେ ବୁଲଲୁ କି ଇଟା କଂସ ଭାଙ୍ଗିଦେଲେ। ତାପରେ ବସିଲେ, ଏଇଟା ଆମର ବାବୁ ବସିଛେ, ଚନ୍ଦନ, ତାପରେ ପରୀ ବସିଲା। ଆଗ ବସିଲା ଚନ୍ଦନ, ତାପରେ ବସିଲା ଆମର ନିନି, କାରଣ କି ଆମେ ଗଲୁ ପଛେ, ସେମାନେ ଆଇଥିଲେ ଆଗ ଦେଖି। ଆମର୍ ପରୀ ବସିଛେ, ବସିଛେ। ହେ ମା, ସେ ଛୁଆର ବାବୁ ଏଠି ବସିଛେ। ଇଟା ଆଉ ହେଟା। ଆଉ ସେଟା। ଇଟା କାଣା? ଥରେ ଥରେ ଖାଇଲୁ ଏଟା, ଫେର୍ ବି ମନଟା ନି ଭରଲା, ଭୋକ୍ ଲାଗୁଥାଏନ। ଫେର୍ ଆସ୍ଲୁ ପାସ୍କି ଆଉ ଘିନ୍ଲୁ ଆଉ ଖାଇଲୁ। ଇଟା ହଉଛେ ସିମଲା ମିର୍ଚାର ପକୋଡ଼ା, ଭଲ୍ ଲାଗୁଥିଲା, ବହୁତ ଟେଷ୍ଟି ଥିଲା। ଯେତେ ଖାଇଲେ ବି ମନ୍ ନାଇଁ ଭରୁଥିଲା, ଆଉ ଖାଇଥିଲେ ଲେଖା ଲାଗୁଥାଏ। ଇଟା ସବୁ ଭେଜ୍ ପକୋଡ଼ା, ଇଟା ଆମର୍ ରାକ୍ଷୀ ଖାଉଛେ। ଚାଉମିନ୍ ଯେନ୍ତା ଛାନସନ୍, ଚାଉମିନ୍, ସରି, ମଞ୍ଚୁରିଆନ୍ ଯେନ୍ତା ଛାନସନ୍, ସବୁ ପନିପରିବା ଦେଇକରି ହେଥିରେ ପକୋଡ଼ି ବନେଇଥିଲେ, ତ ଭଲ୍ ଲାଗୁଥାଏ। ଆଜି ନି, ମୋର୍ ନିକେ ଆଇବ କେଁ? ଆଇବ? ଆମର୍ ଚନ୍ଦନ ନିନିକେ ପାପ କର୍ମି କହୁଛେ ବେଲେ ନିନି କାନ୍ଦୁଛେ ତାର୍ ନିକେ ଯିବାର୍ ଲାଗି, ମାନେ ତାର୍ ନିକେ ନାଇଁ ଯାଏ କହିକରି କାନ୍ଦୁଛେ। ତ ତାର୍ ମାଇଁ ଡାକୁଛନ୍ ଇତା, ତାର୍ ମାଇଁ ନିକେ ଆସ୍ଲା। ତ ମୁଇଁ ଖାଇଲି ସେଦି, ଛୁଆ ଧରିକି ତ ଖାଇନି ହୁଏ, ଗୁଟେ ହାତେ ସେ ଘିଚି ଦଉଥାଏ, ସବୁ ପକେଇ ଦଉଥାଏ। ତ ତାର୍ ମାଇଁ ନିକେ ଗଲା ନିନି ଆମର୍, ବେଲେ ମୁଇଁ ଖାଇଲି। ଗରମ ଲାଗୁଛେ। ଖାଇସାରିଲୁ, ତାର୍ ବାଦ୍